ହ୍ୟାଲୋ ଫ୍ରେଣ୍ଡସ୍, ସକାଲର୍ ସବୁ କାମ୍ କବାର୍ ସରାଲି, ଗାଧି ପାଧି କରି ଫ୍ରେଶ୍ ହେଲି ଆଉ ପୂଜା କରବାର୍ ଲାଗି ଫୁଲ୍ ତୁଲୁଛେଁ। ଆଉ ଦେଖ, ଆମର୍ ଅପରାଜିତା ଗଛରେ କେତେଟା ଫୁଲ୍ ଫୁଟିଛେ ଆଜି। ଗଛ୍ ପୁରା ଛୋଟ୍ ଅଛେ, ହେଲେ ଫୁଲ୍ ସବୁଦିନ ତୁଲୁଛୁଁ ଚାରିଟା ପାଞ୍ଚଟା ଫୁଲ୍। ଆଉ ଏବେ ଏବେ ଜଗା ହେଇଛେ, ବେଶୀ ଦିନ ବି ନାଇଁ ହେବାର୍। ଜଗେଇ କରି 10-15 ଦିନ ଗଲା ପରେ ଏକା ଫୁଲ୍ ଫୁଟଲା ନା। ଆଉ ସେଦିନନୁ ତୁଲୁଛୁଁ ପ୍ରତିଦିନ ଚାରିଟା ପାଞ୍ଚଟା ଫୁଲ୍। ଆଜି ବି ଦେଖ, ପାଞ୍ଚଟା ଫୁଲ୍ ଫୁଟିଛେ। ଦେଖ, ଗଛ୍ କେତେ ଛୋଟ୍ ଅଛେ ଆଉ ପ୍ରତିଦିନ ଫୁଲ୍ ତୁଲୁଛୁଁ, ବଡ଼୍ ହେଲେ ତ ବହୁତ ଫୁଲ୍ ଫୁଟବା। ହ୍ୟାଲୋ ଫ୍ରେଣ୍ଡସ୍, ନମସ୍ତେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ହଉଛେ ଶ୍ରାବଣ ମାସର ତୃତୀୟ ସୋମବାର। ମୁଇଁ ରେଡି ହେଲି ନା, ଏବେ ମନ୍ଦିର ଯିବାର୍ ଲାଗି ବାହାରିଛେଁ। ଆଉ ଆଜି ଅଲଗା ଜାଗା ଗୁଟେ ମନ୍ଦିର ଯାଉଛୁଁ। ଭିଡିଓଟା ଦେଖୁଥିଅନ୍, କେନ୍ ଜାଗା ମନ୍ଦିର ଯାଉଛୁଁ ଜାଣିପାରବେ। ମୁଇଁ ତ ରେଡି ହେଲି ନା, ଆଜ୍ଞା ଯାଉଛନ୍ ସାଙ୍ଗେନେ। ଦେଖ, ଆମେ ରେଡି ହେଇକିନା ବାହାରିଛୁଁ ମନ୍ଦିର। ଶ୍ରାବଣ ମାସର ତୃତୀୟ ପାଲି ସୋମବାର, ବେହେରା ଶିବ ମନ୍ଦିର ନାଇଁ ଯିବାର୍, ଧର୍ମଗଡ଼ ଶିବ ମନ୍ଦିର ଯାଉଛୁଁ। ଆଉ କାରରେ ଯିମୁ। ଯେନ୍ ମୋର୍ ନୂଆ ସାଙ୍ଗ ଅଛନ୍, ତାଙ୍କର୍ ଘରେ ବି ଫ୍ୟାମିଲି ଯାଉଛନ୍, ଆଉ ଆମେ ଦୁଇ ଜଣ। କୁଆଡ଼େ ଯାଉଛୁ କହିଦେବୁ ଟିକେ। କୁଆଡ଼େ ଯାଉଛୁ? କାଇଁ ଯାଉଛୁ? କୁଆଡ଼େ ଯାଉଛୁ? ମନ୍ଦିର ଯାଉଛୁ କହିଦେ। ଟାଟା କର, ଟାଟା। ହାଇ କରିଦେ, ହାଇ କରିଦେ। ହାଇ କରିଦେ, ହାଇ କରିଦେ। ପୁଣି କଟି ଯାଉଛି। ହାଇ କରିଦେ। ହାଇ କର, ସିଆଡ଼େ ଦେଖ, ସିଆଡ଼େ। ହେଲା, ଦେଖେ। ହାଇ କରିଦେ। ଶିବ ମନ୍ଦିର ଯାଉଛୁ ଆମର, କହିଦେ। ଘରନୁ ବାହାରି କରି ସିଧା ପଳେଇ ଆସ୍ନୁ ଧର୍ମଗଡ଼। ଆଉ ଧର୍ମଗଡ଼ ଆସିକରି ଦେଖୁଛୁଁ ଯେ ଦେଖ, ଶିବ ଭକ୍ତମାନେ ଦଣ୍ଡା ଶରଣ କରି କରି ଯାଉଛନ୍ ଶିବ ମନ୍ଦିର। ଆମେ ଧର୍ମଗଡ଼ର ପାରଦେଶ୍ୱର ଶିବ ମନ୍ଦିରକେ ଯାଉଛୁଁ। ଦେଖ, ମାର୍କେଟକେ ରାକ୍ଷୀ ଆସ୍ଲା ନା, ଆଗେ ରାକ୍ଷୀ ପୂର୍ଣ୍ଣମା ଆସୁଛେ, ତ ଏବନୁ ମାର୍କେଟ ନେ ରାକ୍ଷୀ ମାନେ ଆସ୍ଲା ନା, ଆଉ ବହୁତ ସୁନ୍ଦର ସୁନ୍ଦର ଭେରାଇଟି ଭେରାଇଟି ରାକ୍ଷୀ ମାନେ ଓହ୍ଲା ହେଇଛେ। ଦେଖ, ଆମେ ଧର୍ମଗଡ଼ ଚାର୍ ଛକ୍ ପହଞ୍ଚି ଗନୁ। ସିଧା ଗଲେ ଜୁନାଗଡ଼, ଭବାନୀପାଟଣା ଯିବାର୍ ପଡ଼୍ସି, ତ ଆମେ ସିଧା ନାଇଁ ଯିବା, ରାଇଟ୍ ସାଇଡ୍ ରାସ୍ତା ଆଡ଼େ ନେ ଯାଉଛୁଁ। ଦେଖ, ଆମେ ମନ୍ଦିରର୍ ପାଖାପାଖି ପହଞ୍ଚି ଗନୁ ନା, ଆଉ ଇନନୁ କେନାଲ ରାସ୍ତା ପଡ଼ବା। କେନାଲ ରାସ୍ତା ପଡ଼ବା ବି, ରାସ୍ତା ଭଲ୍ ଅଛେ। ଆଉ ଧର୍ମଗଡ଼ ଚାର୍ ଛକ୍ରୁ ମନ୍ଦିର୍ ଆସ୍ବା ଲାଗି ପାଖାପାଖି 1 କିଲୋମିଟରର୍ ବାଟ୍ ଅଛେ। ଆଉ ଦେଖ, ଆମେ ମନ୍ଦିରର୍ ତ ପୁରା ଖୁବ୍ ପାଖେ ପହଞ୍ଚି ଗନୁ ନା। ଦେଖ, ଆମେ ଶିବ ମନ୍ଦିର୍ ପହଞ୍ଚି ଗନୁ, ଆଉ ଇନେ ସାଇଡ୍ ନେ ରଖ୍ମୁ କାର୍‌କେ, ଆଉ ଇନୁ ଓହ୍ଲେଇ କରି ଚାଲି କରି ଯିମୁ। ଭିତରେ ବି ସୁବିଧା ଅଛେ କାର୍ ରଖବାର୍ ଲାଗି, ଗୋଟେ ସାଇଡ୍ ଆଡ଼େ ନେ ଜାଗା ଅଛେ, ତ ଭିତରକେ ନାଇଁ ନନା, ଇନେ ଏକା ସାଇଡ୍ କରିଦେମୁ ବୋଲୁଛନ୍। ଆଉ ଦେଖ, ଇନେ ସାଇଡ୍ ନେ କେତେ ସାରା ବାଲି ଗଦା ହେଇଛେ, ଇନେ କାମ୍ ହେବା। ଆମେ କାର୍‌ନୁ ଓହ୍ଲାନୁ ଆଉ ମନ୍ଦିର୍ ଆସୁଛୁଁ। ତ ଦେଖ, ରାସ୍ତା ବି ପୁରା ମନ୍ଦିରର୍ ଗେଟ୍ ପତେନେ ବନା ହେଇଛେ, ଭଲ୍ ସୁବିଧା କରାହେଇଛେ। ଘରୁ ନଡ଼ିଆ ଧରିକରି ନେଇ ଆସିଥିଲେ ବି ଇନେ କିଣି ପାରବେ, ନଡ଼ିଆ ଦୁକାନ ବି ଅଛେ। ଆଉ ଯେନ୍ ପାଖେ ମନ୍ଦିର୍ ଅଛେ ବେଲେ ତ ସେ ପାଖେ ନିହାତି ନଡ଼ିଆ ଦୁକାନ ରହେସି, କିଛି ଅସୁବିଧା ନାଇଁ। ଆଉ ଯିଏ ବି ମନ୍ଦିର୍ ଆସ୍ଲା ବେଲେ ନଡ଼ିଆ ଧରିକରି ନେଇଗଲେ ତ ମନ୍ଦିର୍ ଭିତରକେ ଏକା ନାଇଁ ପସନ୍, ସେଥିର୍ଲାଗି ନିହାତି ମନ୍ଦିରର୍ ଆଗାଡ଼େ ନଡ଼ିଆ ଦୁକାନ ରହେସି। ଆଉ ଇନେ ଆମେ ସାଇଡ୍ ନେ ଚପଲ ମାନକେ ରଖିଦେମୁ, ତାପରେ ମନ୍ଦିର୍ ଭିତରକେ ଏଣ୍ଟ୍ରି କର୍ମୁ। ଆଉ ଦେଖ, ପୁରା କେତେ କମ୍ ଲୋକ୍ ଅଛନ୍, ଭିଡ଼ ନାଇଁ ନା। ଆମେ ଠିକ୍ ଟାଇମ୍ ନେ ଆସିଛୁଁ। ପହେଲା ଆମେ ଇନ ନଲକୂଅରେ ଗୋଡ଼ ଧୁଏମୁ, ତାପରେ ଯିକରି ଧାଡ଼ି ନେ ଠିଆ ହେମୁ। ଆଉ ପହେଲା ସିଦ୍ଧେଶ୍ୱର ମନ୍ଦିର୍କେ ଯିମୁ, ସେନେ ସିଦ୍ଧେଶ୍ୱର ଭଗବାନର ଦର୍ଶନ କର୍ମୁ, ତାପରେ ଯିକରି ପାରଦେଶ୍ୱର ଭଗବାନର ଦର୍ଶନ କର୍ମୁ। ଆସ୍ଲୁ, ଧାଡ଼ି ନେ ଠିଆ ହେନୁ, ଆଉ ତାପରେ ଏବେ ମନ୍ଦିର୍ ଭିତରେ ପଶିଛୁଁ। ଆଉ ମନ୍ଦିର୍ ନେ ନିକେ ସେ ସାଇଡ୍ ଆଡ଼େ ବି ବାଟ୍ ଅଛେ, ତ ପୂଜା କରୁଛନ୍ ଆଉ ସେ ସାଇଡ୍ ଆଡ଼େ ବାହାରି ଯାଉଛନ୍ ଯେ ବେଶୀ ଭିଡ଼ ଜଣା ନି ପଡ଼ବାର୍। ଆଉ ଯେନ୍ ସାଇଡ୍ ନେ ପଶବ, ସେ ସାଇଡ୍ ନେ ବାହାରଲେ ନିକେ ବହୁତ ଭିଡ଼ ଥିସନ୍ ବୋଲିକରି ଜଣା ବି ପଡ଼ି ଯାଏସି। ବହୁତ ଲୋକ୍ ପୂଜା କରି କରି ଗଲେ ନା, ଫୁଲ୍ ଆଉ ବେଲପତରରୁ ଏକା ଜଣା ପଡୁଛେ। ଦେଖ, ଲିଙ୍ଗ ପୁରା ଯେନ୍ତା ତୋପିଛେ ଯେ ଟିକେ ବି ଜଣା ନି ପଡ଼ବାର୍। ତାପରେ ସିଦ୍ଧେଶ୍ୱର ଭଗବାନର ପୂଜା ପାଠ କନୁ, ଆଉ ଏବେ ପାରଦେଶ୍ୱର ଭଗବାନର ପୂଜା କରି ଆସୁଛୁଁ। ଦେଖ, ପାରଦେଶ୍ୱର ମନ୍ଦିର କେତେ ସୁନ୍ଦର କରି ବନା ହେଇଛେ। ଯିମା ଭିତରକେ ଆଉ ପୂଜା ପାଠ କର୍ମା, ପାରଦେଶ୍ୱର ଭଗବାନର ଦର୍ଶନ କର୍ମା। ଦେଖ, ଆଗାଡ଼ର ମଣ୍ଡପ ବି ବହୁତ ସୁନ୍ଦର କରି ବନେଇଛନ୍। ଭଗବାନର ଦର୍ଶନ କରୁଛନ୍, ପୂଜା ପାଠ କରୁଛନ୍, ଆସିକରି ମଣ୍ଡପରେ 5 ମିନିଟ୍ ଲେଖା ବସୁଛନ୍, ତାର୍ ପରେ ଯିକରି ବାହାରକେ ଯାଉଛନ୍। ଆଉ ଯେ ଇନେ ଫଟୋ ହେବାର ଫଟୋ ବି ହଉଛନ୍। ଫଟୋ ହେବା ଲାଗି କି ଭିଡ଼ିଓ ସୁଟ୍ କରବା ଲାଗି କିଛି ଅବଜେକ୍ସନ୍ ନାଇଁ ନା, ସମସ୍ତେ କରିପାରବେ। ଆଉ ଦେଖ, ମନ୍ଦିରର ଆଗାଡ଼ର ଗେଟ୍ କେତେ ସୁନ୍ଦର କରି ବନା ହେଇଛେ। ତାପରେ ମନ୍ଦିର ଭିତରେ ନାଇଁ କିଏ ବି ଧୂପ କି ଦୀପ ନାଇଁ ଜଲାବାର୍, ସବୁ ଇନେ ଏକା ବାହାରେ ନେ ଧୂପ ଦୀପ ଜଲଉଛନ୍। ଆମେ ବି ଏନେ ଧୂପ ଦୀପ ଜଲାସୁଁ ଆଉ ଭିତରେ ପଶମୁ। ଆଉ ଇଟା ମନ୍ଦିରର ସାଇଡ୍ ଆଡ଼େ ହେ, କେତେ ବଢ଼ିଆ ଦିଖୁଛେ, ଦୂରନୁ ତ ବହୁତ ସୁନ୍ଦର ଦିଶୁଛେ। ଆଉ ବହୁତ ଏରିଆ ଅଛେ ଏନେ, ବହୁତ ଜାଗା ଅଛେ ସାଇଡ୍ ସାଇଡ୍ ଆଡ଼େ ନେ। ତାପରେ ଆମେ ଭିତରେ ପଶନୁ, ଆଉ ଏବେ ପହେଲା ମୁଇଁ ନନ୍ଦୀ ଭଗବାନର ପୂଜା ପାଠ କରସି, ତାପରେ ଯିକରି ପାରଦେଶ୍ୱର ଭଗବାନର ଦର୍ଶନ କରବି, ଆଉ ଆପଣମାନକେ ବି ଦର୍ଶନ କରେଇବି। ଭିଡ଼ିଓକେ ଲାଷ୍ଟ ପରେ ଦେଖନ୍। ଦେଖ, ପାରଦେଶ୍ୱର ଶିବ ଭଗବାନର ଦର୍ଶନ ହେଇଗଲା, ଆଉ ଆପଣମାନେ ବି ଦର୍ଶନ କରିନିଅନ୍। ଇଟା ହଉଛେ ଇ ଶିବଲିଙ୍ଗ ପାରଦରେ ତିଆରି ହେଇଛେ, ଆଉ କେତେ ପାରଦକେ ଜମା କରି କରି ଶିବଲିଙ୍ଗ ବନା ହେଇଛେ। ଆଉ ଇ ଶିବଲିଙ୍ଗକେ ଗୁଜୁରାଟନୁ ଆଣି କରି ଇନେ ସ୍ଥାପନା କରି କରି ପୂଜା କରା ହଉଛେ। ଆଉ ମନ୍ଦିର ଭିତରକେ କାହାକେ ବି ନି ପଶାବାର୍। ଯେନ୍ଟା ପୂଜା ସାମାନ ଆଣୁଛନ୍, ବ୍ରାହ୍ମଣକେ ଦେଲେ ପୂଜା କରି କରି ଦଉଛନ୍। ଆଉ ଇନେ ନିକେ ପାଣି ରୁକା ହଉଛେ, ଗୋରସ୍ ରୁକା ହଉଛେ, ଆଉ ଫୁଲ୍ ଚାଉଲ୍ ଚଢ଼ା ହଉଛେ, ହେଲେ ନଡ଼ିଆ ନି ଚୋପା ହେବାର୍ କି ଧୂପ ଦୀପ ବି ନାଇଁ ଜଲା ହେବାର୍ ଭିତରେ। ଯେନ୍ ମାନେ ନଡ଼ିଆ ଆଣୁଛନ୍ ଚଢ଼ାବା ଲାଗି ହେଲେ ଚଢ଼େଇ ଦଉଛନ୍, ହେଲେ ଫୁଟାବା ଲାଗି ଆଣଲେ ନିକେ ଏନେ ନି ଫୁଟାବାର୍। ଯେନ୍ ସିଦ୍ଧେଶ୍ୱର ଶିବ ମନ୍ଦିର୍ ସେନେ ଏକା ନଡ଼ିଆ ଫୁଟା ହଉଛେ, ଆଉ ଇନେ ନି ଫୁଟା ହେବାର୍। ଦେଖ, ପୂଜା କରି କରି ଏନ୍ତା ସମସ୍ତଙ୍କର୍ ପୂଜା ଥାଲିକେ ଦଉଛନ୍ ପୂଜା କରି କରି। ଆଜିର୍ ପାଗ୍ ବଢ଼ିଆ ଥିଲା, ଖରା ବି ନି ଦଉଥିର୍ କି ବର୍ଷା ବି ନି ପଡୁଥିର୍, ହେଲେ ଗରମ୍ ବହୁତ ଦଉଥିଲା। ମତେ ତ ବହୁତ ଝାଲ୍ ପଡୁଥିଲା, ପୋଛି ହେଇ ହେଇ ଥିଲି ନା ମୁଇଁ। ବାବା, ପାଣି, ପାଣି। ମୁରଲୀଧର ସୁଭାନୀ। ପାରଦେଶ୍ୱର ଭଗବାନର୍ ଦର୍ଶନ କନୁ, ତାପରେ ଏବେ ବାହାରି ଆସ୍ଲୁ ନା, ଆଉ ମନ୍ଦିର୍ ଇଟା ଆଉ ଗୁଟେ ସାଇଡ୍ ଆଡ଼େ ହେ। ବହୁତ ସୁନ୍ଦର କରି ମନ୍ଦିର୍ ବନା ହେଇଛେ, ଭଲ୍ ଲାଗଲା। ଆଉ ବହୁତ ଲୋକ୍ ବି ଆସୁଛନ୍, ଆଉ ଯେନ୍ ଆଡ଼େ ଦେଖବ ବି ପୁରା ଭଲ୍ ଲାଗୁଛେ, ଆଉ ଭିଉ ବି ବହୁତ ସୁନ୍ଦର ସୁନ୍ଦର ଭିଉ ଅଛେ ଇନ। ବହୁତ ଦିନର ଇଚ୍ଛା ଆଜି ପୂରଣ ହେଲା। ବହୁତ ଦିନନୁ ପାରଦେଶ୍ୱର ମନ୍ଦିର୍ ଆସବାର ଇଚ୍ଛା ଥିଲା, ଆଜି ପୂରଣ ହେଲା। ଆଜି ଆସ୍ନୁ, କିଛି ବି ଅସୁବିଧା ନାଇଁ ହେଇ, ନାଇଁ ତ ଯେନ୍ ଦିନ ଆସୁଁ ବେଲେ କିଛି ନା କିଛି ପ୍ରୋବ୍ଲେମ୍ ହଉଥିଲା। ତ ଦେଖ, ପାରଦେଶ୍ୱର ଭଗବାନର ଦର୍ଶନ କଲି, ତାପରେ ଏବେ ଦେବୀ ମନ୍ଦିର୍ ଆସିଛେଁ। ତ ଇନେ ବି ମା'ର ଦର୍ଶନ କରବି ଆଉ ଯିବି। ଦେଖ, ଆମେ ପୂଜା ପାଠ ସରଲା ପରେ ବାହାରକେ ପଲେଇ ଆସ୍ଲୁ ନା। ଆଉ ଇଟା ସବୁ ବାହାରର ଭିଉ ମାନେ, ଆଉ ଇନେ ସାଇନ୍ ବୋର୍ଡ ନେ ଲେଖି ଦେଇଛନ୍ ପାରଦେଶ୍ୱର ମନ୍ଦିର ବୋଲି। ଆଉ ଇନେ ବହୁତ ଜାଗା ଅଛେ, ବାଇକ୍ ରଖବାର୍ ଲାଗି, କାର୍ ରଖବାର୍ ଲାଗି ବଢ଼ିଆ ସୁବିଧା ଅଛେ। ଆଉ ଇ ଘର୍ ଏବେ ଏବେ ତିଆରି କରାହେଇଛେ। ଆଉ ଇଟା ଗୁଟେ ବଡ଼ ବିରାଟ ଭଣ୍ଟା ଥିଲା। ତ ଭଲ୍ ଜାଗାନେ ମନ୍ଦିର୍ ତିଆରି କରାହେଇଛେ, ଜାଗାର କିଛି ଅଭାବ ନାଇଁ, ପୁରା ସଫିସିଏଣ୍ଟ ଜାଗା ଅଛେ ଆଗାଡ଼େ ବି। ଆଉ ମନ୍ଦିର୍ ଭିତରେ ବି ଭଲ୍ ଲାଗଲା। ଆଉ ଇଟା ସିଧା ଗଲେ ଗାଁ ମାନେ ପଡ଼୍ସି, କେନାଲ୍ ରାସ୍ତା ହେଇଟା। ଶ୍ରାବଣ ମାସରେ ଯେନ୍ ଆଡ଼କେ ଦେଖବ ବି ଏନ୍ତା ହରିୟାଲି ହରିୟାଲି ଦିଶୁଛେ। ତାପରେ ଆମେ ମନ୍ଦିର୍ ନୁ ସିଧା ପଲେଇ ଆସ୍ନୁ ଦୁକାନ, ଆଉ ଇନେ ସବୁ ରାସନ ସାମାନ ମାନେ ନେମୁ। ଆଉ ଇ ଦୁକାନର ନାଁ ହଉଛେ ସ୍ମାର୍ଟ ପଏଣ୍ଟ। ଇନେ ସବୁ ରାସନ ସାମାନ ମାନେ ଭଲ୍ କ୍ୱାଲିଟିରଟା ମିଲସି। ଆଉ ଇନେ ଯେତେ ବି ରାସନ ସାମାନ ଦରକାର ପଡ଼୍ସି, ସବୁ A ରୁ Z ମିଲସି ଦୁକାନେ। ଧର୍ମଗଡ଼ ମନ୍ଦିର୍ ଆସ୍ଲେ କି ଆଉ ଅଲଗା କାମରେ ଆସ୍ଲେ, ଧର୍ମଗଡ଼ର ଦୁକାନର କିଛି ନା କିଛି ସାମାନ ନେଇ ନେଲେ ମନଟା ଭଲ୍ ନାଇଁ ଲାଗେ। ତ ଆଡ଼କେ ଦେଖବ ବି ପୁରା ସାମାନ ମାନେ ଭର୍ତ୍ତି ଭର୍ତ୍ତି ଅଛେ, କାଣା ନେବି କାଣା ନେଇ, ପୁରା ମୁଡ୍ କିନ୍ଦରି ଯିବା ଦେଖିକରି। ଆଉ ଦେଖ, ଇଟା ସବୁ ଡାଲି ଅଛେ କେନ, ମୁଗଫଲି ଅଛେ, ଚାଉଲ୍ ଅଛେ, ସବୁ ଇନେ ଲେଖି ଦେଇଛନ୍। କେନ୍ ଡବାନେ କାଣା ଅଛେ, କେନ୍ ଡବାନେ ଅରୁଆ ଚାଉଲ୍ ଅଛେ, କେନ୍ ଡବାନେ ଉଷୁନା ଚାଉଲ୍, ଚିନି, ସବୁ କିଛି ଇନେ ଅଛେ। ଯାହାକେ ଯେନ୍ଟା ଦରକାର ସେ ସବୁ ଇନେ ତୁଲି କରି ଦଉଛନ୍। ସବୁଆଡ଼େ ଦେଖୁଁ ବୁଲି ବୁଲି, ଆଉ ଯାଣା ପସନ୍ଦ ଲାଗ୍ବା ସେଟା ତ କିଣିକରି ନେମୁ। ଆଉ ନେଇ ଦେଖିଲେ କାଣା ଜାନବ, କାଣା ନେବାଟା, କାଁଟା ନେଇ ନେବାଟା, ଏନ୍ତା ଜଣା ବି ନି ପଡ଼େ। ଯେନ୍ଟା ଦେଖବ ବେଲେ ଏକା ଜଣା ପଡ଼୍ସି କିଣିବି କି ନେଇ କିଣେ ବୋଲିକରି। ତ ମୁଇଁ ସିଆଡ଼େ କିଣାକୁଣି କଲି ଆଉ ଇଆଡ଼େ କାଣା ଅଛେ ବୋଲିକରି ଦେଖି ଆସିଛେଁ। ତ ମତେ ନିକେ ଇଆଡ଼େ ମିକ୍ସଚର୍ ଗୁଟେ ନେବାର୍ ଥିଲା, ତ ବାଛୁଛେଁ। ଦୁକାନ ଭିତରକେ ପଶିକରି ସବୁଆଡ଼େ କିନ୍ଦିରି କିନ୍ଦିରି ଦେଖଲା ପରେ ମତେ ତ ସବୁଥିରେ ଗୁଟେ ଗୁଟେ ଜିନିଷ୍ ନେବାର୍ ଲାଗି ଇଚ୍ଛା ଲାଗଲା। ହେଲେ ସବୁଥିର୍ ତ ନେଇ ନି ହୁଏ, ଯେତ୍କି ଦରକାର୍ ସେତ୍କି ଏକା ମୁଇଁ ଧରଲି ଆଉ ଆସ୍ଲି। ଆଉ ଇନେ ବିଲ୍ ଦେବି ଆଉ ଧରିକରି ଯିବି। ଦୁକାନନୁ ବାହାରି କରି ଆମେ ଅଧା ଦୂର୍ ପଲେଇ ଆସ୍ଲୁ ନା। ଏବେ ଘରକେ ପହଞ୍ଚିଲେ ଘରର୍ କେତେ କାମ୍ କରବାର୍ ପଡ଼ବା। ଆଜି ତ ପୁରା ଥକି ଲାଗିଯିବା କାମ୍ କରି କରି। ଇନେ ଦେଖ, କେନାଲ ପାଣି ଆସୁଛେ ଯେ କେତେ ତୁଡ଼େ ନେ ପାଣି ବାହାରୁଛେ। ଇଆଡ଼େ ନେ ପାଣି ବାହାରୁଛେ, ଆମର୍ ଖେତ୍ ଆଡ଼େ ନିକେ ପାଣି ନି ବାହାରବାର୍। ଆଉ ଦେଖ, ଇ ସାଇଡ଼୍ର ରୂପାଗଡ଼ା ସରି କରି ହେଇଗଲା ନା 10-12 ଦିନ୍, ଧାନ୍ ମାନେ ବି ଭଲ୍ ଉଠଲା ନା। ଆଉ ଦେଖ, ଇନୁନ୍ ଆମର୍ ଘର୍ ଦିଶୁଛେ, ଆମେ ପହଞ୍ଚି ଗନୁ ଘର୍। ମନ୍ଦିର୍ ନୁ ଏବେ ଆସ୍ନୁ। ଆଜିର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରନ୍ ଆଉ ନିଜର୍ ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରିଦିଅନ୍, ନାଇଁ ଭୁଲନ୍।